ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ଦାମିନୀ ସମ୍ବଲପୁରୀ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ବହୁତ ଦିନରୁ ଭିଡ଼ିଓ ବନାମି ବୋଲି ଭାବୁଥିଲି, ବାକି ବନେଇ ନା ପାରୁଥାଏ। ତ ଚାଲୁନ୍, ଆଜି ଆପଣମାନଙ୍କୁ ମୋର ସମ୍ବଲପୁରୀ ଡ୍ରେସ୍, କୁର୍ତ୍ତୀର କଲେକ୍ସନ୍ ଦେଖାମି। ଆଉ ଯଦି ଆପଣମାନଙ୍କୁ କୁର୍ତ୍ତୀ ଭଲ୍ ଲାଗଲା ତ ଆପଣମାନେ କମେଣ୍ଟ କରିବେ, ମୁଇଁ କେନୁ ଆନିଛେ କାଣା, ତାର ପୁରା ଲିଙ୍କ୍ ଆପଣମାନଙ୍କୁ ଦେମି। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଯଦି ହେବା ବେଲେ ତାର ମାନେ କୁର୍ତ୍ତୀର ଫଟୋଟା ମୁଇଁ ସାଇଡ୍ ନ ଦେଇନେମି, ଯଦି ହେବା ବେଲେ କହୁନ୍ ତ। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ମୋର୍ ଭିଡ଼ିଓକେ ପୁରା ଦେଖିବେ, ସ୍କିପ୍ ନା କରିବେ। ଆଉ ଯେନ୍ମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ଆଉ ଯେନ୍ମାନେ ନୂଆ ଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହାତି କରିବେ। ଆଗକେ ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଆସ୍ବା, ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆସ୍ବା। ତ ଚାଲୁନ୍, ଷ୍ଟାର୍ଟ କର୍ମା। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କୁ ମୋର୍ ପହଲା କୁର୍ତ୍ତୀଟା ଦେଖେଇ ନଉଛେ, ଯେନ୍ଟା କି ମୁଇଁ ନିଜେ ପିନ୍ଧିଛେ। ତ ଏଇଟା ଆକ୍ଚୁଆଲି ଯେନ୍ ସମ୍ବଲପୁରୀ କୁର୍ତ୍ତୀ ଘିନିଥିଲି, ଯେନ୍ଟା ଡ୍ରେସ୍ ପିସ୍, ତ ସେଥିର୍ କପଡ଼ା ଅଗଲିସି। ତ ଆପଣଙ୍କୁ ବି କହିକି ରଖୁଛେଁ, ଯେନ୍ ଡ୍ରେସ୍ ପିସ୍ ଆନସନ୍ ନା, ତ ସେଥିର୍ନୁ କପଡ଼ା ଅଗଲିସି। 1.5 ମିଟରରେ ଡ୍ରେସ୍ ହେଇଯାଏସି, ବାକି ଆହୁରି ଅଧା ମିଟର କପଡ଼ା ଅଗଲିସି। ତ ସେଥିରେ ଆପଣ ଆଉ ଗୋଟେ କୁର୍ତ୍ତୀ ବନେଇ ପାରବେ। ତ ମୁଇଁ ଏଇଟା ବନେଇଛେ, ଯେନ୍ଟା ପିନ୍ଧିଛେ, ଆପଣମାନେ ଦେଖୁଛନ୍। ସେଥିରେ ଅଧା କପଡ଼ା ଯେନ୍ଟା କି ଯୁଡ଼ି ଦେଇଛେ, ଆଉ ଅଧା କପଡ଼ା କଟନର ଘିନିକିନା, ମାନେ ଯେନ୍ଟା କଲର୍ କମ୍ବିନେସନ୍ ଇଏ କରିକିନା ତ ଏଇଟା ବନେଇଛେ। ତ ଦେଖୁନ୍, ଏଇଟା କେନ୍ତା ଦିଶୁଛେ, ଆପଣମାନେ କମେଣ୍ଟ କରିବେ। ଫାର୍ଷ୍ଟ କୁର୍ତ୍ତୀ ଯେନ୍ଟା ମୁଇଁ ପିନ୍ଧିଛେ, ଆପଣମାନେ ଦେଖିଲେ, ବାକି ସବୁ ଇ ବେଗ୍ ଭିତରେ ଅଛେ। ତ ଚାଲୁନ୍, ପହଲା ବେଗ୍କେ ଓପନ୍ କର୍ମା, ଆଉ କାଁ କାଣା ଅଛେ ଏ ଭିତରେ ମୁଇଁ ଆପଣଙ୍କୁ ଦେଖାମି। ଅଧା କୁର୍ତ୍ତୀ ନା ମୁଇଁ ଆପଣଙ୍କୁ ନାଇଁ ଦେଖେଇ ପାରି, କାଁ ହେଲେ କି ମାନେ କାଚିଛେଁ, ଶୁଖେଇଛେଁ, ଆଇରନ୍ ଫାଇରନ୍ ନାଇଁ ଦିଆ ହେଇ, ତ ମୁଇଁ ଅଧା କୁର୍ତ୍ତୀ ନାଇଁ ଦେଖେଇ। ବାକି ଯେନ୍ଟା ଇହାନି ଥୁଆ ହେଇଛେ, ସେଟା ଆପଣଙ୍କୁ ଦେଖେଇ ଦଉଛେ। ଏଇଟା ଯେନ୍ଟା ସାଇଡ୍ କଲେ, ଏଟା ଖାଲି ଜ୍ୟାକେଟ୍ ମାନେ ମନ ଅଛି। ତ ଫାର୍ଷ୍ଟ କୁର୍ତ୍ତୀ ଏଇଟା ମୋର ଏ, ଲେକିନ୍ ଇ କୁର୍ତ୍ତୀଟା ଇହାନି ମତେ ନା ଲାଗବାର୍। ବହୁତ ବଢ଼ିଆ ଲାଗ୍ସି ମତେ କୁର୍ତ୍ତୀ, ମାନେ ଇତାର ଡିଜାଇନଟା ନା ପୁରା ୟୁନିକ୍ ଏ, ପୁରା ବହୁତ ୟୁନିକ୍ ଏ। ବହୁତ ୟୁନିକ୍ର ବନେଇଥିଲି, ମାନେ ମୁଇଁ ନିଜେ ହିଁ ଇଏ କରିଥିଲି ଡିଜାଇନଟା, ମାନେ ଇଏ ଏନ୍ତା ହିସାବେ ବନାବ ବୋଲିକିନା ଇଏ କରିଥିଲି। ଆଉ ହାତଟା ଯେନ୍ଟା ଅଛେ ନା, ଏଇଟା ପୁରା ମାନେ କଣା ଥିଲା, ବାକି ମୁଇଁ ଗୁଟେ ଗୁଟେ ମାନେ ମତି ଦେଇଛେଁ, ଯେନ୍ଟା କି ହେନ ପ୍ରିଣ୍ଟ ଅଛେ ନା ସମ୍ବଲପୁରୀର ଚାର୍ ଚାର୍ ଖୁଟିଆ, ତ ସେଥିର୍ଲାଗି ବୋଲିକିନା ମୁଇଁ ଗୁଟେ ଗୁଟେ ମାନେ ମତି ଦେଇଛେଁ ଧୋବଟା, ନାହେଲେ ପୁରା କଣା ଟାଇପ୍ର ଏନ୍ତା ଥିଲା। ଆଉ ଏଇଟା ଏ ଉପରକେ ଟିକେ କଣା ଅଛେ। ଆଉ ଦେଖୁନ୍, ଇ କୁର୍ତ୍ତୀ ମତେ ବହୁତ ଭଲ୍ ଲାଗ୍ସି, ବାକି ଇହାନି ଟିକେ ମତେ ଟାଇଟ୍ ହଉଛେ, ମୁଇଁ ମୋଟା ହେଇଯାଇଛେଁ ଆଗରନୁ ବେଶୀ, ତ ମତେ ନା ଲାଗବାର୍। ତ ଏଇଟା ଦୁଇଟା ହେଲା, ଯେନ୍ଟା ଗୋଟେ ପିନ୍ଧିଛେଁ ଆଉ ହେଟା। ତ ଚାଲୁନ୍ ଦେଖମା 3 ନମ୍ବର କୁର୍ତ୍ତୀ। 3 ନମ୍ବର କୁର୍ତ୍ତୀ ହଉଛେ ଏଇଟା, ଯେନ୍ଟା କି ପ୍ରିଣ୍ଟ ଆପଣମାନେ ଦେଖିପାରୁଥିବେ। ଆଉ ପ୍ରାୟ ଇହାନି ସମସ୍ତେ ଏନ୍ତା ପିନ୍ଧୁଛନ୍। ଆଉ ମତେ ଏଇଟା ହେତ୍କି ଭଲ୍ ନା ଲାଗଲା। ଭଲ୍ ନା ଲାଗଲା ବେଲେ କାଣା କି ଆକ୍ଚୁଆଲି କାଣା ହେଲା, ଇ କୁର୍ତ୍ତୀର ଯେନ୍ ହାତ୍ ନା ଅଛେ କେଁ, ମୁଇଁ ଏନ୍ତା ଡିଜାଇନ୍ ବନାବାର୍ ଲାଗି ମନା କରିଥିଲି। ମତେ ଏନ୍ତା ଡିଜାଇନ୍ ପସନ୍ଦ ନା ଲାଗେ, ଏନ୍ତା ହାଫ୍ ଏତ୍କି ଅଧା ହ୍ୟାଣ୍ଡସ୍ କରବ, ଫୁଲ୍ ହ୍ୟାଣ୍ଡସ୍ ନା କରବ ବୋଲିଥିଲି। ଭାଇ କହିଛନ୍, କିଛି କଥା ନାଇଁ, 3 ନମ୍ବର କୁର୍ତ୍ତୀ ଆଏ ଏଟା ମୋର୍। ତ ଚାଲ ଦେଖମା ଇହାନି ମୋର୍ ଆଉ ଗୋଟେ କୁର୍ତ୍ତୀ। ତ ଦେଖୁନ୍, ଏଇଟା ଗୋଟେ କୁର୍ତ୍ତୀ ଯେନ୍ଟା କି ମୁଇଁ ବହୁତ ସାରା ଭିଡ଼ିଓ ବି ବନେଇଛେ, ଆପଣମାନେ ଦେଖୁଥିବେ। ଆଉ ଏଇ କୁର୍ତ୍ତୀ ବି ବହୁତ ମାନେ କପଡ଼ାରେ ବହୁତ ସଫ୍ଟ ଲାଗେ। ଏଇଟା ପୁରା ସମ୍ବଲପୁରୀ ଏ। ଯେନ୍ ବ୍ଲାକ୍ କଲର୍ କପଡ଼ା ବି ଦେଖୁଛନ୍, ହାତ୍ ବି, ହେଟା ବି ସମ୍ବଲପୁରୀର କପଡ଼ା ଏ, ଯେନ୍ଟା ପ୍ୟାଣ୍ଟ କପଡ଼ା ଆସିଥିଲା। ଆଉ ମୁଇଁ ଆଉ ଗୋଟେ ମାନେ ଇ ଯେନ୍ ରେଡ୍ କଲର୍ର ସମ୍ବଲପୁରୀ ପ୍ରିଣ୍ଟ ଅଛେ, ଏଇଟା ଥାନ୍ କପଡ଼ା, ଯେନ୍ଟା କି ମୁଇଁ ଘିନି ଆନିଥିଲି, ଅଧା ମିଟରର। ତ ଏଇଟା ମୋର୍ 4 ନମ୍ବର କୁର୍ତ୍ତୀ, ଆଉ କେନ୍ତା ଦିଶୁଛେ ଆପଣମାନେ ବତାବେ। ତ ଚାଲୁନ୍ ଆଉ ଗୋଟେ କୁର୍ତ୍ତୀ ଦେଖମା। ତ ଏଇଟା ଗୋଟେ କୁର୍ତ୍ତୀ ଯେନ୍ଟା କି ପୁରା ସମ୍ବଲପୁରୀ, ଏଇଟା ବି ପୁରା ସମ୍ବଲପୁରୀର ଏ। ତ ଏଇଟା ଗୋଟେ ଅଲଗା ଟାଇପ୍ର ବନେଇଛେ ମୁଇଁ, ଆଉ ପୁରା ମାନେ ଏନ୍ତା ଲଙ୍ଗ୍ ପିସ୍, ୱାନ୍ ପିସ୍, ଆଉ ମଝିରୁ ଏଇଟା କଟ୍ ଅଛେ। ତ ଏଇଟା ଏନ୍ତା ହେଇଛେ, ଆଉ ହାତଟା ତାର୍ ମାନେ ପୁରା ଲମ୍ବା ବି ନାଇଁନ, ମାନେ ଠିକ୍ ମିଡ଼ିୟମ୍ର ଇଏ ଅଛେ। ତ ଏଇଟା ଦେଖୁନ୍, ଇ କୁର୍ତ୍ତୀଟା କେନ୍ତା ଲାଗୁଛେ ଆପଣମାନଙ୍କୁ କମେଣ୍ଟ, ମାନେ ସରି, ଆପଣମାନେ କମେଣ୍ଟ କରିକିନା ବତାବେ। ଆଉ ଏଇଟା ମୁଇଁ ଆକ୍ଚୁଆଲି ଥରେ ଦୁଇଥର ପିନ୍ଧିଛେ, ବାକି ନୁହେଁ ପିନ୍ଧେ ତାଲି ଇ କୁର୍ତ୍ତୀ। ଆଉ ଏତ୍କି ଲମ୍ବା ବାଲା ପିନ୍ଧି ନାଇଁ ହେସି ଘରେ। ତ ଏଇଟା ମୋର୍ 5 ନମ୍ବର କୁର୍ତ୍ତୀ। ଆଉ ଚାଲୁନ୍ ଦେଖମା ଏହାନି 6 ନମ୍ବର କୁର୍ତ୍ତୀ। ତ ଏଇଟା ଦେଖୁନ୍ ଡ୍ରେସ୍ ପିସ୍, ଯେନ୍ଟା କି ମାନେ ଏଇଟା ତାର୍ ଉନ୍ନି, ଆଉ ଏଇଟା ତାର୍ ପିସ୍, ମାନେ ଡ୍ରେସ୍ଟା। ଯେନ୍ଟା କି ପ୍ୟାଣ୍ଟ ତ ମୁଇଁ କେବେ ବି ନା ବନେ, ଯେନ୍ଟା ପ୍ୟାଣ୍ଟ କପଡ଼ା ଆଏସି ମୁଇଁ ହେଟା କେବେ ନା ବନେ। ହେଥିରେ ମୁଇଁ ଅଲଗା ଆଉ ଗୁଟେ କୁର୍ତ୍ତୀ ପଛେ ବନେଇ ଦେସି, ବାକି ପ୍ୟାଣ୍ଟ ନା ବନେ ମୁଇଁ ସମ୍ବଲପୁରୀ ଥାନ୍ କପଡ଼ାର। ତ ଏଇଟା ଦେଖୁନ୍ ଗୁଟେ ଯେନ୍ଟା କି ମାନେ ସମ୍ବଲପୁରୀ, ଆଉ ଏଇ କଲର୍ଟା ଆପଣଙ୍କୁ କେନ୍ତା ଲାଗୁଛେ ଦେଖୁନ୍। ଗୁଟେ ମିନିଟ୍, କ୍ୟାମେରାକେ ଠିକ୍ କରିଦେସି ଟିକେ। ତ ଦେଖୁନ୍, ଏଇଟା କେନ୍ତା ଲାଗୁଛେ ଯେ ଆପଣମାନେ ବତାବେ। ଆଉ ଏଇଟା ବି ମତେ କଲର୍ଟା ବହୁତ ବଢ଼ିଆ ଲାଗୁଛେ। ଆକ୍ଚୁଆଲି ଏନ୍ତା କଲର୍ ମୁଇଁ ନାଇଁ ପିନ୍ଧିଥାଇ ବି, ଏଇ କଲର୍ଟା ମତେ ବହୁତ ଭଲ୍ ଲାଗଲା, ତାର୍ ପ୍ରିଣ୍ଟ ବି ଭଲ୍ ଲାଗଲା, ତ ସେଥିର୍ଲାଗି ବୋଲିକିନା ଏଇଟା ମୁଇଁ ବନେଇଛେ। ଏଇଟା ମୋର୍ 6 ନମ୍ବର କୁର୍ତ୍ତୀ। ତ ଆପଣଙ୍କୁ ଏଇ କୁର୍ତ୍ତୀଟା ବି କେନ୍ତା ଲାଗଲା ଯେ ଆପଣମାନେ ବତାବେ। ଆଉ ଯେତେ ବି ମୋର୍ କୁର୍ତ୍ତୀ ମାନେ ସମ୍ବଲପୁରୀ କଲେକ୍ସନ୍ ଅଛେ ନା, ମୁଇଁ ସେ ମାନେ ଯେନ୍ଟା ରଖା ହେଇଛେ, ମୁଇଁ ସେଟା ଆପଣଙ୍କୁ ଦେଖାମି। ତ ଇଟା ଗୁଟେ ଦେଖୁନ୍, ଇଟା ଆକ୍ଚୁଆଲି ମୁଇଁ ପିନ୍ଧି ସାରିଲିନ ପ୍ରାୟ ଟାଇମ୍ ପିନ୍ଧିକିନା, ମାନେ ଟିକେ ଫେଡ୍ ହେଲାନ କଲର୍। ସମ୍ବଲପୁରୀ କାଣା ହେସି, ବେଶୀ ଦିନ ପିନ୍ଧିଲେ ଟିକେ କଲର୍ ଫେଡ୍ ହେସି। ତ ଆପଣମାନେ ଦେଖିପାରୁଥିବେ, କଲର୍ ଟିକେ ଫେଡ୍ ହେଲାନ। ତ ଫେର୍ ବି ମୁଇଁ ଇଟାକେ ଏହାନି ନାଇଁ ପିନ୍ଧବାର୍, ଯେହେତୁ ମୋଟା ହେଇଗଲିନ। ତ ଏଇଟା ମୋର୍ 7 ନମ୍ବର କୁର୍ତ୍ତୀ। ଆଉ ଇ କୁର୍ତ୍ତୀଟା ବି କେନ୍ତା ଲାଗଲା ଯେ ଆପଣମାନେ ବତାବେ। ଆଉ ଏଇଟା ଗୋଟେ ଦେଖୁନ୍, ଯେନ୍ଟା ଉନ୍ନି ଅଛେ, ଆଉ ସରି, ଉନ୍ନି ଅଛେ କହୁଛେ, ବ୍ଲାକ୍ କଲର୍ ଅଛେ, ଆଉ ଦେଖୁନ୍, ଇଟା ଏକ୍ଚୁଆଲି ଘିନି ଆନଲାଟା। ଆଉ ସେତ୍କି ବେଲେ ଇଟା କୁର୍ତ୍ତି ପଡୁଥିଲା 1600, ପିଓର ସମ୍ବଲପୁରୀ ଏଇଟା, ତ 1600 ଟଙ୍କା ପଡ଼ିଛେ। ଇଟା ଗୁଟେ ଖାଲି ମୁଇଁ ଘିନି ଆନଲା କୁର୍ତ୍ତି ଇଏ କରିଛେ, ବାକି ସବୁ ନା ମୁଇଁ ବନାଲା କୁର୍ତ୍ତି ହିଁ ପିନ୍ଧସି। ତ ଏଇଟା ଗୁଟେ ଦେଖୁନ୍, ଘିନି ଆନଲା କୁର୍ତ୍ତି, ଆଉ ଏଇଟା ମୋର 8 ନମ୍ବରଟା। ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ। ତାରପରେ ଏଇଟା ଗୁଟେ ଦେଖୁନ୍, ଯେନ୍ଟା କି ମାନେ ପ୍ୟାଣ୍ଟ ଅଛେ ୟେଲୋ କଲର୍‌ର, ଆଉ ଉନ୍ନି ଅଛେ ୟେଲୋ କଲର୍‌ର, ଆଉ କୁର୍ତ୍ତିଟା ତାର ଇଟା, ଯେନ୍ଟା କି ମୁଇଁ ଇଥିରେ ନା କହୁଥିଲି ଆପଣଙ୍କୁ, ଥାନ୍ କପଡ଼ା ଯେନ୍ଟା କି ଅଗଲି ଥିଲା, ମାନେ କୁର୍ତ୍ତିର କପଡ଼ା ଅଗଲି ଥିଲା, ଆଉ ଥାନ୍ କପଡ଼ା ଆନିକିନା ମିଶେଇକିନା ବନେଇଥିଲି କହିକରି। ତ ଏଇଟା ଦେଖୁନ୍, ସେ ତାର ମାନେ ଡ୍ରେସଟା। ତ ଡ୍ରେସଟା ଦେଖୁନ୍, ଡ୍ରେସ୍ ପିସ୍‌ର ତ 1.5 ମିଟର ହେଇଯାଏସି, ବାକି 2 ମିଟରର ଡ୍ରେସ୍ ପିସ୍ ଆଏସି, ତ ଅଧା ମିଟର ସେଟା ମୁଇଁ ହେଟା ବନେଇଛେ। ତ ଇଟାର ହାତ୍ ଏତ୍କି ଏତ୍କି ଅଛେ, ଆଉ ଇଥିରେ ୟେଲୋ କଲର୍‌ର ଉନ୍ନି ଆଉ ୟେଲୋ କଲର୍‌ର ପ୍ୟାଣ୍ଟ ଦେଇଛେ। ବାକି ଇତାର ବିନା ଯେନ୍ ୟେଲୋ କଲର୍‌ର ଦେଇଛେ ଉନ୍ନିଟା, ଆଉ ପ୍ୟାଣ୍ଟଟା ବି ୟେଲୋ କଲର୍‌ର ଦେଇଥିଲା, ତ ମୁଇଁ ତାର ପ୍ୟାଣ୍ଟରେ ନା ଆଉ ଗୁଟେ କୁର୍ତ୍ତି ବନେଇଛେ। ଆଉ ସେ କୁର୍ତ୍ତିଟା ମୁଇଁ ଏହାନି ମାନେ ପିନ୍ଧୁଛେ, ଆପଣ ଭିଡ଼ିଓରେ ବି ଦେଖିଥିବେ, ବାକି ସେଟା ଏହାନି ରଖିଦେଇଛେ। ତ ଏଇଟା ମୋର ଆଉ ଗୁଟେ କୁର୍ତ୍ତି ହେଇଗଲା, ଆଉ ଏଇ କୁର୍ତ୍ତି ହେଇଗଲା ମୋର 9 ନମ୍ବର କୁର୍ତ୍ତି। ତ ଚାଲୁନ୍, ଆପଣଙ୍କୁ ଆଉ ଗୁଟେ କୁର୍ତ୍ତି ଦେଖାମି। ଆଉ ଏଇଟା ଗୁଟେ ଦେଖୁନ୍ ମୋର୍ କୁର୍ତ୍ତି, ମାନେ ସମ୍ବଲପୁରୀର। ଆଉ ଇ ପ୍ରିଣ୍ଟଟା ବି ବହୁତ ଭଲ୍ ଲାଗ୍ସି ମତେ। ଆଉ ଡିଜାଇନଟା ବି ପୁରା ସିମ୍ପଲରେ ଅଛେ, ଏତ୍କି ଏତ୍କି ହ୍ୟାଣ୍ଡସ୍ ଅଛେ, ସିମ୍ପଲ ବାଲା ଅଛେ। ବାକି ଇଥିରେ ଯେନ୍ ଡିଜାଇନଟା, ପ୍ରିଣ୍ଟଟା ଅଛେ, ମତେ ଭଲ୍ ଲାଗଲା, ତ ସେଥିର୍ଲାଗି ମୁଇଁ ଆନିଥିଲି। ଇଥିରେ ବ୍ଲାକ୍ ଆଉ ରେଡ୍ କଲର୍‌ର ଉନ୍ନି ଦେଇଛେ, ଆଉ ତାର୍ ଇନ ଦେଖୁଥିବେ ପାଇପିନ୍ ଇନ, ମାନେ ଗଲାରେ ବି ପାଇପିନ୍ ଦେଇକିନା ଯେନ୍ ଲଗା ହେଇଛେ, ସେଟା ବି ରେଡ୍ କଲର୍‌ର ଅଛେ। ଇତାର୍ ପ୍ୟାଣ୍ଟ କପଡ଼ା ଦେଇଥିଲା ବ୍ଲାକ୍। ତ ଆପଣମାନେ ଆଗରୁ ଯେନ୍ ଗୁଟେ କୁର୍ତ୍ତି ଦେଲେ, ସେଥିରେ ଇତାର୍ ମାନେ ପ୍ୟାଣ୍ଟ କପଡ଼ା ଯେନ୍ ମୁଇଁ ବନେଇଛେ, ଆଉ ଅଧା ମିଟରର ଥାନ୍ କପଡ଼ା ଆନିକିନା। ତ ଦେଖୁନ୍, ଏଇ ଯୋଉ କୁର୍ତ୍ତିଟା କେନ୍ତା ଲାଗଲା ଯେ ଆପଣମାନେ ମତେ ବତାବେ। ତଲେ ପଡ଼ିଗଲା ଲୋ। ତ ଏଇଟା ଦେଖୁନ୍ କେନ୍ତା ଲାଗଲା, ଏଇଟା ହଉଛେ ମୋର୍ 10 ନମ୍ବର କୁର୍ତ୍ତି। ଆଉ ଚାଲୁନ୍ ଆଗକେ ଦେଖମା। ଆଉ ଇଟା ହେଇଯାଉଛି ମୋର୍ ଆଉ ଗୁଟେ ମାନେ କୁର୍ତ୍ତି, ଯେନ୍ଟା କି ଆଗରୁ ଆପଣଙ୍କୁ ଦେଖାଲି, ସମ୍ବଲପୁରୀ ପ୍ରିଣ୍ଟ ଯେନ୍ଟା ଦେଖାଲି କୁର୍ତ୍ତି, ତାର୍ ଅଧା ମିଟର ଅଗଲି ଥିଲା। ତ ଏଥିରେ ବି ମୁଇଁ ଆଉ ଅଧା ମିଟର କଟନ୍ କପଡ଼ା ଆନିକିନା ଯୁଡ଼ି ନେଇଛେ, ଆଉ ଏଇଟା ବନେଇଛେ, ଯେନ୍ଟା କି ଡେଲି ୟୁଜ୍ ଘରେ କରିହେବା, ତ ସେଥିର୍ଲାଗି ବୋଲିକିନା। ତ ଇଟା ହେଇଯାଉଛି ମୋର୍ 11 ନମ୍ବର କୁର୍ତ୍ତି। ଆଉ ହେ କୁର୍ତ୍ତିଟା କେନ୍ତା ଲାଗୁଛେ ବତାବେ। ଆଉ ଏଇ କୁର୍ତ୍ତିଟା ମୁଇଁ ଏଭେ ଜଷ୍ଟ ପିନ୍ଧିଥିଲି, ଆପଣମାନେ ଦେଖିଥିବେ ଭିଡ଼ିଓ ନ ବି। ତ ଇଟା ପିଓର ସମ୍ବଲପୁରୀ, ପୁରା ମାନେ କପଡ଼ା ଅନା ହେଇଥିଲା ସମ୍ବଲପୁରୀର, ଆଉ ବନା ହେଇଥିଲା, ମାନେ ଥାନ୍ କପଡ଼ା କହୁନ୍ ତ। ବାକି ତାର୍ ପଛାଡ଼େ ବି ଯେନ୍ ଦିଆହେଇଛେ, ସମ୍ବଲପୁରୀର ଦିଆହେଇଛେ। ଏଟା 12 ନମ୍ବର କୁର୍ତ୍ତି ମୋର୍, କେନ୍ତା ଲାଗଲା ଆପଣମାନେ ବତାବେ। ଇଟା ଗୁଟେ କୁର୍ତ୍ତି ଦେଖୁନ୍, ଯେନ୍ଟା କି ମାନେ ଇଟା ବି ସେ ସମ୍ବଲପୁରୀ କଲାର ଯେନ୍ ଅଗଲି ଥିଲା, ଯେନ୍ ଦେଖାଲି ଆପଣଙ୍କୁ, ତାର୍ କପଡ଼ା ଅଗଲି ଥିଲା। ତ ତାର୍ କପଡ଼ା କାଣା ହେଲା କି ଟିକେ କମ୍ ଅଗିଲା, ତ ସେଥିର୍ଲାଗି ବୋଲିକିନା ମାନେ କମ୍ କପଡ଼ା ଦେଇଥିଲା। ଗୁଟେ ଗୁଟେ ଡ୍ରେସ୍ ପିସ୍ ନ କମ୍ କପଡ଼ା ଦେସି ଦେଖିବେ। ଇଟା ହଉଛେ ହାର୍ଟ ଡିଜାଇନ୍, ତ ସେଥିର୍ କପଡ଼ା ଅଗଲି ଥିଲା, ତ ପ୍ୟାଣ୍ଟ କପଡ଼ା ସେଥିର୍ ରେଡ୍ ଦେଇଥିଲା, ତ ଇଟା ସେଥିର୍ ପ୍ୟାଣ୍ଟ କପଡ଼ା ଆଉ ସେଥିର୍ କପଡ଼ା। ତ ଇଟା ମୋର୍ 13 ନମ୍ବର କୁର୍ତ୍ତି। ତ ମୋର୍ ପାସେ ଏତ୍କି କୁର୍ତ୍ତି ଅଛେ। ଆଉ ଇଟା ଦେଖୁନ୍, ଯେନ୍ଟା କି ଜ୍ୟାକେଟ୍ ମାନେ ମୁଇଁ ମାନେ ବନେଇଥିଲି। ଆଉ ଇ ଜ୍ୟାକେଟ୍ ମାନେ ଇହାନି ମୁଇଁ ନାଇଁ ପିନ୍ଧବାର୍। ଆକ୍ଚୁଆଲି ଇଟା ଯେନ୍ଟା ସ୍ଲିଭଲେସ୍ କୁର୍ତ୍ତି ମାନେ ଆଏସି, ସେତୁ ପିନ୍ଧି ହେସି। ତ ଇଟା ଦେଖୁନ୍, ଦୁଇଟା ଜ୍ୟାକେଟ୍ ମୋର୍ ପାସେ ଅଛେ। ଆଉ ଇ ଦୁଇ ଜ୍ୟାକେଟ୍ ଭିତରୁ ଆପଣଙ୍କୁ କେନ୍ ଜ୍ୟାକେଟ୍‌ଟା ପସନ୍ଦ ଲାଗଲା ଯେ ବି ମତେ ବତାବେ। ଆଉ ହେତ୍କି ନ ଅଛେ ମୋର୍ ପାସେ ସମ୍ବଲପୁରୀ କପଡ଼ା। ଆଉ ଆପଣମାନଙ୍କୁ ଇ ସବୁ ସମ୍ବଲପୁରୀ କପଡ଼ାନୁ କେନ୍ଟା ଭଲ୍ ଲାଗଲା ଯେ ବି ମତେ ନିହାତି ଭାବରେ ବତାବେ। ଯେତେ ବି ସମ୍ବଲପୁରୀ କୁର୍ତ୍ତି ଥିଲା ଆପଣମାନଙ୍କୁ ଦେଖେଇନେଲେ, ସବୁ କୁର୍ତ୍ତି ଭିତରୁ ଆପଣଙ୍କୁ କେନ୍ କୁର୍ତ୍ତି ଭଲ୍ ଲାଗଲା ଯେ କମେଣ୍ଟ କରବେ, ଆଉ ବତାବେ ମତେ କେନ୍ କୁର୍ତ୍ତି ଭଲ୍ ଲାଗଲା, ଆଉ ମତେ କେନ୍ କୁର୍ତ୍ତି ଭଲ୍ ଦିଶି ଯେ ହେଟା ବି କମେଣ୍ଟ କରିକିନା ବତାବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତ୍କି ଥିଲା। ଫେରି ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍, ଫେର୍ ଗୁଟେ ନୂଆ ବ୍ଲଗ୍ ନ ଆପଣଙ୍କର ସାଙ୍ଗେ ଦେଖା ହେମି। ତ ତବ ତକ୍ ଲାଗି ବାଏ, ଟେକ୍ କେୟାର, ସମସ୍ତେ ଭଲସେ ଥାଉନ୍, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଏନ୍ତା ଦେଖୁଥାଉନ୍, ଭଲ୍ ପାଇବାର ଦଉଥାଉନ୍। ତ ଆପଣମାନଙ୍କର ରିକ୍ୱେଷ୍ଟ ଥିଲା, ମୁଇଁ ଭିଡ଼ିଓ ବନାଲି। ଭିଡ଼ିଓ ବନେଇ ସାରିଲା ପରେ ଦେଖୁନ୍, ସବୁ ପୁରା ପଡ଼ିଛେ, ଏଇ ସବୁକେ ମତେ ଚତିବାରେ ପଡ଼ବା। ଏତେ ମେହନତ ମୁଇଁ ସିର୍ଫ ଆପଣମାନଙ୍କର ଲାଗି ହିଁ କରିଛେଁ। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ। ଯେ ନୂଆ ଥିବେ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ।